ଜୁହାର, ଜୟ ମା ସମଲେଇ guys, welcome back to my new vlog video guys। ତ କେନ୍ତା ସବୁ? ଭଲ୍ ତ? ମୁଇଁ ବହୁତ ଭଲ୍ ଅଛେଁ। ଫାଇନାଲି ଗାଇସ୍, ଆଜି ଯେନ୍ଟା କି ଆମର ମକା ରୋପାଟା ଷ୍ଟାର୍ଟ ହେଇଯାଇଛେ ଗାଇସ୍। ତ ଚାଲ ଗାଇସ୍, ମକା ରୋପାଟା ଦେଖାବି ଗାଇସ୍। ତ ଆଜି ଯେନ୍ଟା କି ଟାଇମ୍ ହେଇଛେ 6:30, ମୁଇଁ ଗାଇସ୍ ଏବେ 7:10 ହେଲାନେ। ଆଉ ଯେନ୍ଟା କି ଫାଇନାଲି ଗାଇସ୍, ଏଠାନେ ଯେନ୍ଟା ପଲେଇ ଆଇଲୁ, ଆଉ ଏବେ ଯେନ୍ଟା କି ମସ୍ତ ଏବେ ଆସିକିନା ଏଠାନେ ହଲ୍ ଧରବା ବାଟେ ଦେଖୁଛେଁ ଗାଇସ୍। ତ ଯେନ୍ଟା କି ଏଇଟା ବସିକିନା ଆଉ ଦେଖି ପାରୁଥିବ, ଏଠିକି ଜୋତି ସରାଲେ ନା। ଚାଲ, ବ୍ୟାକ୍ କ୍ୟାମେରା ଦେଖୁଛେଁ ଏଠାନ ଭିଉ କେନ୍ତା। ଗାଇସ୍, ଦେଖି ପାରୁଥିବ, ଏଠି ଜୋତି ସରାଲେ ନା, ସେନ ନାଲି ମରା ଚାଲିଛେ, ଏନେ ଦେଖି ପାରୁଥିବ ସରାଲେ ନା। ଆଉ ଏନେ ବି ଏନ୍ତା ଅଛେ, ଏନେ ଟେଡ଼େଟା ଦେଖି ପାରୁଥିବ ପୁରା। ଆଉ ଦେଖି ପାରୁଥିବ ସେନ ଗାଏ ବି ଚରୁଛେ, ଆଉ ଏନେ ଦେଖି ପାରୁଥିବ ନାଲି ମରା ଚାଲିଛେ। ଫାଇନାଲି ଗାଇସ୍, ଏବେ ଜଙ୍ଗଲ ରୋପା ଥି ଚାଲ ମିଲୁଛେ, କେନ୍ତା କେନ୍ତା ହଉଛେ ଜଙ୍ଗଲ ରୋପା ସବୁ। ଚାଲ, କଣ୍ଟିନ୍ୟୁ ବ୍ଲଗ୍‌ରେ ଲାଗି ରହ ଗାଇସ୍। ତ ଖତ୍ ବି ନି ଆନଲାଟା ଗାଇସ୍, ତ ଆନି ଯିମୁ, ସେଟା ବି ଦେଖାବି। ଚାଲ ବ୍ଲଗ୍। ଫାଇନାଲି ଗାଇସ୍, ଏବେ ଯେନ୍ଟା କି ହଲ୍ ଧରା ଚାଲିଥିଲା, ଆଉ ଯେନ୍ଟା କି ନାଲି ମରା ନି ସରଲା ଗାଇସ୍, ଆଉ ଯେନ୍ଟା କି ବିନ ଛତି ଦେଖିଲି ଗାଇସ୍, ଏଠାନେ ଫୁଟିଛେ ଏଇ ବାଟେ ଗାଇସ୍ ବିନ ଛତି। ତ ଚାଲ ଗାଇସ୍, ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ, ବିନ ଛତି ଘିଚବାଟା କେନ୍ତା କେନ୍ତା ସବୁ ବ୍ଲଗ୍ କଣ୍ଟିନ୍ୟୁ ଚାଲ ଦେଖୁଛେଁ। ତ ଗାଇସ୍, ଇ ଝୁଣି ଏକା ବିନ ଛତି ଅଛି। ଆଉ ଚାଲ ମୁଇଁ ଦେଖୁଛେ, ଦେଖି ପାରୁଥିବ ଖୁବ୍ ବି ନି ଫୁଟଲା, ଯେନ୍ଟା କି ଦେଖି ପାରୁଥିବ ଛତୁ। ଆଉ ଛତୁ ଗୋଟେ ଘିଚିକିନା ମୁଇଁ ଦେଖୁଛେ ଗାଇସ୍, ହେଲା କେତେ କେତେ ଡିଙ୍ଗ ହେସି, କାଣା କାଣା ଦେଖି ପାରୁଥିବ। ତ ଚାଲ ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ ଗାଇସ୍, ସବୁ ଛତୁ ଘିଚୁଛେଁ ନା, କେତେ ଅଛେ ନା କାଣା ହବ, ସବୁ କିରା ବି ରହେସି ଗାଇସ୍। ତ କିରା ହାଲନେ କେନ୍ ଦେଖମା ଚାଲ। ଫାଇନାଲି ଗାଇସ୍, ଦେଖି ପାରୁଥିବ ଛତୁ ଯେନ୍ଟା କି ଏତେ ଘିଚଲି। ଆଉ ଗାଇସ୍, ଛତୁ ନି ନ, ଏଇଟା ଦେଖି ପାରୁଥିବ ଏତେ ଏକା। ବହୁତ ନି ଗାଇସ୍, କେଁ କାଜେ କି ବେଲେ ଫୁଟି ଏକା ନି ଗାଇସ୍, ତ କେନ୍ତି ବହୁତ ରହବା। ଫାଇନାଲି ଏତ୍କିଟା ଘିଚଲି। ଆଉ ଗାଇସ୍, କିଏ କିଏ ଛତୁ ଶାଗ ଖାଇଲନ କି ନି ଖାଇଲ ତ କମେଣ୍ଟ କର। ମୁଇଁ ବି ନି ଖାଇଲା ଗାଇସ୍, ଯେତେଟା ଘିଚେଁ। ଏଟା କେତେ ହଉଛି କି ନି ଖାବା ଯେ କିଛି ଗ୍ୟାରେଣ୍ଟି ନି। ଆଉ ଦିଟା ହବାଟା ଗାଇସ୍ ନି ଘିଚଲାଟା। ଏତେ ଏକା, ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ତ ଗାଇସ୍, ଫାଇନାଲି NK ଜନ୍ଦ୍ରା, NK। ନାଇଁ, NK। NK, NK ପଡ଼ବ, चलो। यहाँ पर देख सकते हो गाइस, ହଁ, ଜନ୍ଦ୍ରା ଫିକୁଛେ, ତାର୍ ମୁଇଁ ଫିକବାକେ ଯାଉଛେଁ, ଜନ୍ଦ୍ରା ଧରିଛେଁ ହାତେ। ତ ଚାଲ, ଜନ୍ଦ୍ରା ବିହନ ଫିକମା, କେନ୍ତା କେନ୍ତା ହଉଛେ ସବୁ ଅପଡେଟ୍। ଚାଲ, ତ କେନ୍ କେନ୍ ନାଲି ଦିଛତ, କାଣା ହେଇଛେ ସବୁ ଦେଖାମା, ଚାଲ। तू ही तो मेरी जन्नत है। ତ ଗାଇସ୍, କେତେଟା ନାଲି ନିଚତ, ଚାଲ ଦେଖମା। ଇ ତିନି ପଡ଼ଲାର ବିହନ। ଦେଖି ପାରୁଥିବ। ଦେଖି ପାରୁଥିବ, ଏନ୍ତା ଏକା ଜନ୍ଦ୍ରା ଫିକ୍ସତ ଗାଇସ୍। ଫାଇନାଲି ଏବାଟେ ଦେଖି ପାରୁଥିବ, ଏଇ ପ୍ରକାର ଭିଉ ଅଛେ। ଆଉ ଯେନ୍ଟା କି ବାଦଲଟା ହେଇଛେ ତ ଗାଇସ୍, ଦେଖି ପାରୁଥିବ, मौसम अच्छा है, लेकिन क्या କରବ। ତ ଚାଲ, ବ୍ଲଗ୍‌ରେ କଣ୍ଟିନ୍ୟୁ ଲାଗି ରହ। ସରିଗଲା ଗାଇସ୍, ଚାଲଲା ବୋଇଲେ ଦେଖି ପାରୁଥିବ। ଫାଇନାଲି ସରାଲୁ ଗାଇସ୍। ଏବେ ଯେନ୍ଟା କି ଆମର୍ ଜନ୍ଦ୍ରା ରୋପା ବାଟନୁ ମୁଇଁ ହଲ୍ ଧରିକିନା ପଲେଇ ଆସଲି ଗାଇସ୍। ଏବେ ଜଷ୍ଟ ମକା ଆଉ ରୋପୁଛତ ଆଉ ଖତ୍ ନି ନେଲା ଗାଇସ୍, ତ ଖତ୍ ନେବା ପଡ଼ବା। ତ ଆସିଛେଁ ଗାଇସ୍, ଚାଲ ଖତ୍ ନେମା ଆର୍ ହେଠାନେ ଭେଟମା ଗାଇସ୍, ଚାଲ।